ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆମେ ଇଟା ବାହାରି ପଡ଼ଲୁନ ବରଗଡ଼ର ନିଶାମଣି ପଡ଼ିଆକେ। କାଏଁଥିର୍ ଲାଗି ଫ୍ରେଣ୍ଡସ୍? ସେନ ଲାଗିଛେ ଶ୍ରାବଣ ମେଲା ମୀନା ବଜାର। ଆର୍ ସେଥିର୍ ଲାଗି ଇଟା ଆମେ ଯାଉଛୁଁ ଟିକେ ବୁଲି ଆସ୍ମୁ ବୋଲିକରି। ଆପଣମାନେ ବି ବାହାରୁନ୍, ଚାଲ ସମସ୍ତେ ଯାଇକରି ବୁଲି ଆସ୍ମା। ଆମେ ଆସିକରି ପହଞ୍ଚି ଗଲାନ ଫ୍ରେଣ୍ଡସ୍, ନିଶାମଣି ପଡ଼ିଆର ଏଣ୍ଟ୍ରି ଗେଟ୍‌କେ। ଆର୍ ଦେଖୁନ୍ କେତେ ସୁନ୍ଦର, ବାହାରୁ ଦେଖଲେ ତ ଫ୍ରେଣ୍ଡସ୍ ବହୁତ ବଢ଼ିଆ ଲାଗୁଛେ। ଭିତରକେ ଯାଉଁ ଆର୍ ଟିକେ ବୁଲି ଆସ୍ମା। ତ ଶ୍ରାବଣ ମେଲା ମୀନା ବଜାର ତ ଫ୍ରେଣ୍ଡସ୍, ଅଗଷ୍ଟ 1 ତାରିଖନୁ ନେଇକରି ଅଗଷ୍ଟ 20 ତାରିଖ ତକ୍ ରହେବା। ଆର୍ ଆପଣମାନଙ୍କର ଯେଭେ ବି ଫୁରସତ୍ ମିଲୁଛେ, ଆସିକରି ଟିକେ ବୁଲି ବୁଲା କରି ଯାଉନ୍। ଆମେ ତ ଆସିଛୁଁ ଫ୍ରେଣ୍ଡସ୍, ଆସୁନ୍ ଆପଣମାନେ ବି ଆର୍ ସମସ୍ତେ ଭେଟ୍ ପଡ଼ିକରି ମୀନା ବଜାରର ମଜା ନେମା। ଛୁଆମାନଙ୍କର ଲାଗି ଫ୍ରେଣ୍ଡସ୍, ଭେରାଇଟି ଭେରାଇଟି ଦୁଲି ଅଛେ। ଆର୍ ଘରେ ଯଦି ଛୁଆ ଅଛନ୍ ବଏଲେ ଏକଲା ଦେଖ ଯାତ୍ରା ଦେଖି ଯିମା ବଏଲେ ଆର୍ ବନେ ଲାଗ୍ସି କେଁ? ଛୁଆମାନଙ୍କୁ ତ ନିହାତି ନେଇକରି ବୁଲେଇ ଆନବାର୍ ଲାଗି ଭଲ୍ ଲାଗ୍ସି। ଆର୍ ଛୁଆମାନଙ୍କର ଖୁସିରେ ହିଁ ଆମର ଖୁସି। ଆର୍ ଦେଖୁନ୍ କେନ୍ତା ବଢ଼ିଆ ମଜା ନେଇ ନେଇକରି ଛୁଆମାନେ ଖେଲୁଛନ୍। ଆଗକେ ବି ଯୋଉ ଦେଖମା, ଛୁଆମାନଙ୍କର ବହୁତଟେ ଦୁଲିମାନେ ଆସିଛେ। ଆଉ ବି କାଁ କାଣା ଆସିଛେ ଯେ ମୁଇଁ ଆପଣମାନଙ୍କୁ ଦେଖାମି। ଏ ଆରାଧ୍ୟା ବସବା କେନ୍ ଦୁଲି ଯେ, ଇହାଦେ ଯାଉଛୁଁ ଆମେ। କେନ୍ ଦୁଲି ବସବୁ ବେଟା? କେନ୍ ଦୁଲି ବସମି ବଏଲୁ? ମୋର୍ ଆରାଧ୍ୟାକେ ଯେନ୍ତା ପଚରେଇ ଦେଲି, କେନ୍ ଦୁଲି ବସବୁ ବେଟା ବୋଲିକରି, ସେ ତ ବଏଲା ଟ୍ରେମ୍ପୋଲିନ୍। ଆଉ ଇଟା ହଉଛେ ଫ୍ରେଣ୍ଡସ୍ ସେ ଟ୍ରେମ୍ପୋଲିନ୍। ଆଉ ଦେଖୁନ୍ ଛୁଆମାନେ କେତେ ବଢ଼ିଆ ମଜା ନେଇ ନେଇକରି ଖେଲୁଛନ୍। ଆଉ ଆମେ ସେନେ ଅଟକିଲୁ, ସେ ଖେଲଲା ଖେଲଲା ଆର୍ ଅଥା ହେଇଗଲା। କାଏଁଥିର୍ ଲାଗି ଏଭେ ଏଭେ ତାହାକେ ଜର୍ ହେଇଥିଲା, ହେଥିର୍ ଲାଗି ବୋଲି ସେ ଜଲ୍ଦି ଅଥା ହେଇଗଲା। ତାପରେ ଆମେ ଆଗକେ ଟିକେ ବଢ଼ଲୁ ଆର୍ ସେ ତାପରେ ସୁଇମିଂ ପୁଲ୍ ବନେଇକରି ଯେନ୍ ନୌକାମାନେ ପକେଇଥିସନ୍, ସେନ୍କେ ହେଇଗଲା ହାଜର। ଏ ଆରାଧ୍ୟା, ଇଆଡ଼ା। ଘୁମା ହେଟାକେ। ଜୋର ସେ ବୁଲା ହେଟା। କେନ୍ତା ଲାଗୁଛେ କହ? ଅଥା ଲାଗଲା? ଡେଗି ଦେଲା ଆଉ ଅଥା ହେଇଯାଉଛେ। ମୋର୍ ଆରାଧ୍ୟା ତ ଟ୍ରେମ୍ପୋଲିନ୍‌ରେ ଡେଗି ଡୁଗା ଦେଲା ଆର୍ ପରଛା ଅଥା ହେଇକରି ଗେଲଗେଲା ହେଇଗଲା। ଆଉ ଇଟା ଫ୍ରେଣ୍ଡସ୍, ଆପଣ ଦେଖିପାରୁଥିବେ, ଇଟା ହଉଛନ୍ ଆମର୍ ସେ ଅନ୍ତର୍ଯ୍ୟାମୀ ବେଟା, ଆଉ ତାଙ୍କର୍ ନିନିର ବି ଦେହ ଭଲ୍ ନାଇଁ ଥାଇ, ଆଉ ସେ ଜିଦି କଲା ବେଲେ ଇଟା ହସ୍ପିଟାଲ୍ ଆନଲା ମାନେ ଆନିଥିଲେ, ଆଉ ବୁଲେଇ ବୁଲା କରି ନଉଛନ୍। ତାଙ୍କର୍ ସାଙ୍ଗେ ଭେଟ୍ ପଡ଼ିକରି ବହୁତ ବଢ଼ିଆ ଲାଗଲା। ଆଉ ଇଟା ହଉଛେ ଫ୍ରେଣ୍ଡସ୍ ଟ୍ରେନ୍ ଦୁଲି। ଆଉ ଟ୍ରେନ୍ ଦୁଲିରେ କେନ୍ତା ଲୋକ୍ ମଜା ନେଇ ନେଇକରି ସମସ୍ତେ ଯାକିର୍ ବସୁଛନ୍। ମତେ ତ କିଛି ଖାସ୍ ନାଇଁ ଲାଗେ କହୁନ୍ ତ, କାଏଁଥିର୍ ଲାଗି ମୋର୍ ମୁଡ୍ ବୁଲାସି, ସେଥିର୍ ଲାଗି ବୋଲିକରି ମୁଇଁ ଦୂରୁ ନମସ୍କାର କରିଦେସି ଦୁଲି ବଏଲେ। ଆଉ ଦେଖୁନ୍, ଯେନ୍ ଜିନିଷ୍ରେ ଆମେ ଯଦି ମଜା ନେଇ ନି ପାର୍ମା ବଏଲେ ସେ ଜିନିଷ୍ରେ ବସବାର୍ କାଁ ଫାଇଦା ଅଛେ କହୁନ୍? ସତ୍ ଆଏ କି ନି ସେ? ଆମର୍ ବରଗଡ଼ରେ ତ ଫ୍ରେଣ୍ଡସ୍ କେନ୍ସି ନା କେନ୍ସି ମେଲା ଚାଲିଥିସି ନ। ଇ ସାଇଡ୍ ଅଛେ ଇଟା ବ୍ରେକ୍ ଡାନ୍ସ, ଇ ସାଇଡ୍ ଅଛେ ରେହେଟି ଦୁଲି, ଆଉ ଇ ସାଇଡ୍ ଅଛେ ଆମର୍ ସେ, ଇ ସାଇଡ୍ ବି ଅଛେ ଗୁଟେ ବ୍ରେକ୍ ଡାନ୍ସ। ତ ଇଟା ଅଛେ ଛୁଆମାନଙ୍କର ଦୁଲି। ଦେଖୁନ୍, ମସ୍ତ ଗନ୍ଦା ବୁଆ ବି ଚାଲିଛେ। ଇଟା ହଉଛେ ଫ୍ରେଣ୍ଡସ୍ ଛୋଟିଆ ଦୁକାନଟେ, ଯେନ୍ଟା କି ଖେଲଣା ମାନେ ରଖିଥିଲେ, ଆଉ ସୁନ୍ଦର ସୁନ୍ଦର ଖେଲଣା ମାନେ, ଖାଲି ଛୁଆମାନଙ୍କର ଖେଲଣା ଥିଲା। ସାମନାରେ ଇଟା ଦେଖି ପାରୁଥିବେ ଫ୍ରେଣ୍ଡସ୍, ଗଣେଶ ଭଗବାନ ସବକେ ଯାକିର୍ ଭାଁର୍ ଭାଁର୍ କରି, ଭାଁର୍ ଭାଁର୍ କରି କିନ୍ଦ୍ରେଇ ଦଉଛନ୍। ଆର୍ ତ ଦେଖ ରେ ବୁଆ, ଯାର୍ ଯାର୍ ଯଦି ମୁଡ୍ ବୁଲାଲା ବଲେ ଆମକୁ ନି କହେବ। କାଏଁଥିର୍ ଲାଗି ମୋର୍ ଆରାଧ୍ୟାର ମୁଡ୍ ବୁଲାଲା ଯେ ନ ଯେ ଆମେ ଇଟା ପଲଉଛୁଁ ନ। ଆଜିର୍ ଇ ଛୋଟିଆ ଅପଡେଟ୍‌ଟେ ଇନ ରଖୁଛେଁ ନ। ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍ ବିଲକୁଲ ନି ଭୁଲବ। Bye bye.